ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ରାଧେ ରାଧେ, ଓମ୍ ସାଇ ରାମ। କେନ୍ତା ଅଛନ୍ ସମସ୍ତେ? ମୁଇଁ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ତ ଆଜି ଏବେ ତ ନୂଆଖାଇ ଟାଇମ୍ ପଲେଇ ଆସିଛେ, ସମସ୍ତଙ୍କ ଘରେ ସଫାସୁତର ଚାଲିଛେ। ତ ଚାଲୁନ୍, ଆଜି ସଫାସୁତର କର୍ମା, ବେଲେ ମୋର୍ କିଚେନ୍‌କେ କ୍ଲିନ୍ କର୍ମା, ଯେନ୍ଟାକି ଟୋଟାଲ୍ କ୍ଲିନ୍ ମୁଇଁ ଆପଣମାନକେ ନି ଦେଖେଇ ପାରବାର୍, ଯେତେ ହେଇଛେ ପସିବଲ୍ ଏତେ ଦେଖେଇଛେଁ। ହେଟା ଉପରେ ଦେଖୁଥିଲି ନି, ହେଟା ସବୁ ପୁଛାପୁଛି, ସବୁ ଉପର ଉଠିକିନା ଚଢ଼ିକିନା ସବୁ ପୁଛାପୁଛି କରିଥିଲି। ଭିଡ଼ିଓ ଆଜି ନି ବନେଇ ବୋଲି ଭାବିଥିଲି, ଯେହେତୁ ନାଇଟି ପିନ୍ଧିଛେଁ। ତ ଫିର୍ ଭାବିଲି ଭିଡ଼ିଓ ବନାସି ବୋଲିକିନା। ତ ନାଇଟି ପିନ୍ଧିଛେଁ, ଶାଢ଼ୀ ଚାହିଁଥିଲେ ଚେଞ୍ଜ କରିପାରିଥିତି ଯେ, ବାକି ମୋର୍ ବଡ଼ମା ଶାଶୁ ଫିର୍ ଖରାପ ହେଇଯାଇଛନ୍ ଯେନ୍ କହୁଥିଲି, ତ ହେଥିର୍ଲାଗି ଆମେ ସବୁ କପଡ଼ା କୁପଡ଼ି ସାଫ୍ କରିକିନା ସାଇଡ଼୍ରେ ରଖା ହେଇଛେ। ଆର୍ ଓନ୍ଲି ଗୁଟେ କି ଦୁଇଟା ଶାଢ଼ୀ ଖାଲି ଅଛେ ଯେ, ଯେନ୍ଟାକି ମୁଇଁ ଆଜି ସାଫ୍ କରିଦେଇଛେଁ, ବୋଇଲେ ଭିଜେଇ ଦେଇଛେଁ ଆଜିକା। ତ ହେଥିର୍ଲାଗି ଭିଜେଇ ଦେଇଛେଁ। ବୋଇଲେ ମୋର୍ ପିରିୟଡ଼ ଟାଇମ୍ ଅଛେ, ଟାଇମ୍ ହେଇଛେ ବୋଇଲେ କାଲି ପିରିୟଡ଼ ହେଇଯାଇଛେଁ, ବୋଇଲେ ଦୁଇଟା ତିନିଟା ଶାଢ଼ୀ ତିନି ଥର ଗାଧବାକେ ପଡ଼ଲା ଟୋଟାଲ୍। ସକାଲୁ ଥରେ ତ ଗାଧେଇଥିଲି, ତାପରେ 11 ବଜେ ଆଡ଼େ ଟିକେ ଭଲ୍ ନାଇଁ ଲାଗଲା ଯେ ଗାଧେଲି, ଫିର୍ ଯେତେବେଲେ ଜାନଲି ହେତେ ଟାଇମ୍ରେ ଫିର୍ 12 ବଜେ, ତିନିଟା ଟୋଟାଲ୍ ନାଇଟି ସାଙ୍ଗେ ତିନିଟା ଭିଜି ଯାଇଛେ। ତ ହେଥିର୍ ଲାଗି ଚେଞ୍ଜ ନି କରିନ। ତ ଆରୁ ଇଟା ଏବେ କାଣା ଦେଖୁନ୍, ନୂଆଖାଇ ଟାଇମ୍, ଆର୍ ଘରେ ଘରେ ସମସ୍ତଙ୍କର ଘରେ ନୂଆଖାଇ ଲାଗି ସଫା ସୁତର। ବାକି ଆମର୍ ଘରେ କାଣା କି ଡବଲ୍ ସଫା ସୁତର, ବେଲେ ମୋର୍ ବଡ଼ମା ଶାଶୁର ଦଶା ଆସିଛେ, ଆଉ ତାର୍ ବାଦରେ ବଡ଼ମା ଶାଶୁର ଦଶା ଆର୍ ତାର୍ ବାଦ୍ ନୂଆଖାଇ। ଆଉ ଯେହେତୁ ଆମର୍ ଛିଆଁ ଘର୍, ମଲା ମରା ଛିଆଁ ଘର୍ ବେଲେ ଆମେ ଅତି ଭିତର୍ ଭିତର୍ ଯାଇକିନା ସାଫ୍ ନି କରିପାରୁଁ। କାଁ ହେଲା ଯେ ବେଲେ ଆମର୍ 10 ଦିନ୍ ନି ଯିବାର୍ ତାଲି। ଆର୍ ଯଦି ବି ବାଇ ମିଷ୍ଟେକ୍ ଯଦି କେନ କପଡ଼ା ରହିଥିବା ବେଲେ ତ ଛିଆଁ ହେଇଯିବା କିନି। ତ ହେଥିର୍ ଲାଗି ଯେତେ ହେଇପାରବା ପସିବଲ୍ ହେତେ ସଫା। ଦେଖୁନ୍, ଉପରେ ହେଟା ଲାଇଟ୍ ଆଖେ ପାଖେ ଦେଖୁନ୍, ହେଟା ପୁରା କପଡ଼ା ଦେଇକିନା ପୁଛିଛେଁ, ଯେନ୍ଟାକି ପୁରା ସାଇନ୍ କରୁଛେ। ତାପରେ ହେ ସାଇଡ଼୍ରେ ଯେନ୍ ସେ ମନି ପ୍ଲାଣ୍ଟ ରେକ୍ ନି କେଁ, ହେ ମନି ପ୍ଲାଣ୍ଟ ରେକ୍ ବି ହେଟା ମୁଇଁ କାଢ଼ିଛେଁ, ବୋଇଲେ ହେ ସବୁ ସାମାନ କାଢ଼ି ଦେଇଛେଁ। ହେନା ସବୁ ମୁଇଁ ଅରୁଆର ଯେତେ ଚାମଚ, ଡୁଆ, ଚଟୁ ସବୁ ରଖ୍ସି। ଆର୍ ଆପଣମାନକେ ବି ଆଗରୁ ବି ସେୟାର କରୁଛେଁ ଯେ, ଅରୁଆ ବୋଇଲେ ନର୍ମାଲ୍ ଗୁରୁବାର ଦିନଟା ବି ମାନେ ଏକ୍ସଟ୍ରା ସବୁ ରହିସି। ଏଇଟା ବହୁତ ଦିନ, ଏବେ ତ ସମସ୍ତଙ୍କ ଦେଖା ସୁଖା ସମସ୍ତେ କରୁଛନ୍, ନାଇଁ ନି ବୋଲେ। ବାକି ମୁଇଁ ଯେନ୍ ଦିନ ଠାନୁ ମୁଇଁ ବିହା ହେଇକିନା ଆଇଲି, ଯେନ୍ ଦିନ ଠାନୁ ମୋ ଲକ୍ଷ୍ମୀ ଅଲଗା ହେଲାନ, ହେ ଦିନ ଠାନୁ ହିଁ ମୁଇଁ ସବୁ ଅଲଗା ଅଲଗା। ବୋଇଲେ ପିଆଜ ଲେସୁନ୍ର ଅଲଗା, ନନ୍ଭେଜ୍ର ଅଲଗା, ଆରୁ ସାଧା ଅଲଗା, ଏନ୍ତା ସବୁ ଅଲଗା ରହିସି ଏକା। ତ ହେଟା ସବୁ, ହେନେ ସବୁ ହେଟା ବିନା ପିଆଜ ଲେସୁନ୍ର ଯେନ୍ ବ୍ଲାକ୍ କଲର୍ ଯେତେ ଚଟୁ ଚାମଚ ନି କେଁ, ହେଟା ସବୁ ବିନା ପିଆଜ ଲେସୁନ୍ର। ଆର୍ ଏଇଟା ସବୁ ସେ ଚାମଚ ଷ୍ଟାଣ୍ଡ, ତାପରେ ମନି ପ୍ଲାଣ୍ଟ, ସବୁ ଜିନିଷ୍ ଯେନ୍ଟା ଛୋଟିଆ ଛୋଟିଆ ଜିନିଷ୍ ବୋଲୁନ୍ ତ, ସବୁ ଜିନିଷ୍କେ ମୁଇଁ ଧୋଇବାକେ ଚେଷ୍ଟା କଲି। ତାପରେ ଆମର୍ ଇ ଝରକାର ତରା ଆଡ଼େ ହେଟା ଜଣେକେ ଡାକିକିନା ଆମର୍ ଯା ଘରେ ବି ସଫା କରେ କରାଲି। ସେ ସଫା କରି ଗଲେ ମତେ ଭଲ୍ ନାଇଁ ଲାଗଲା। ତ ମୁଇଁ ଫେରି ଆର୍ ଘେ ଡାକଲି, ଆର୍ ଆର୍ ଘେ ପୁରା ଟୋଟାଲ୍ ଆମର୍ ବାରିପଟ ସଫା ହେଇଛେ। ବାରିପଟ ବୋଲେ ଆମର୍ ଖାଲି ପଛାଡ଼, ବାରିପଟ ବୋଲେ ତ ଆମର୍ ବାରି ପୁରା କେଡ଼େ ନି କେଡ଼େଟା। ଏବେ ତାକେ ବୋଲେ ଲୋକ୍ ବି ନି ମିଲନ୍, ଦିନେ ଥି ତ ସାଫ୍ ନି କରି ହୁଏ ନି କରି, 2-3 ଦିନ ଧରସି ଏକା ଧରସି। ତାର୍ ବାଦ୍ ଏବେ କିଏ ନି ବି ମିଲବାର୍ ହେନ୍ତା କାମ୍ କରି ଆସବାର୍ ଲାଗି। ବୋଲେ ଇ ବର୍ଷ ଆମେ ହେଥିର୍ ଲାଗି ଆମର୍ ଖଲା ସାଇଡ଼୍କେ ବୋଲେ ଆମର୍ ବାରି ଆଡ଼କେ ଆମେ ପକେଇ ଦେଇଛୁଁ। ତ ଇଟା ଦେଖିପାରୁଥିବେ, ଇଟା ଚାମଚ ଷ୍ଟାଣ୍ଡ ସାଫ୍ କରିଦେଲି। ଆରୁ ତାପରେ ଯେନେ ମୁଇଁ ରଖ୍ସି କାଣା ଗା, ଗ୍ରାଇଣ୍ଡର ରଖ୍ସି ଯେନ୍, ମୋର୍ ଏଇଟା ଗୋଟେ ଯୁଗାଡ଼ କରିଛେଁ, ବୋଲେ ଅର୍ପଲର ତାର୍ ରେକ୍ ଗୋଟେ ଥିଲା, ଫାଇବର ଆର୍ କପଡ଼ାର ଯେନ୍ ରେକ୍ ଗୋଟେ ନି କେଁ, ହେ ରେକ୍ ଭାଙ୍ଗି ଗଲାକେ ଇଟା ଇନେ ମୁଇଁ ଗୋଟେ ପିସ୍ ରଖିଥିଲି, ଗୋଟେ ମହାପ୍ରଭୁ ଘରେ ରଖିଥିଲି। ବୋଲେ ମହାପ୍ରଭୁ ଘରେ ଫାଇଭ୍ ଲେୟର ରେକ୍ ଆନଲାକେ ଇଟାକେ ହଟେଇଦେଲି, ଫିକିଦେଲି ବୋଲୁନ୍ ତ। ଆର୍ କିଚେନ୍ରଟା ଭଲ୍ ହେଇଥିଲା ବେଲେ କିଚେନ୍ରଟା ମୁଇଁ ସବୁବେଲେ ରଖିଛେଁ। ଆରୁ ତାର୍ ସାଙ୍ଗେ ବାସନ୍ ବର୍ତନ୍ କେତେଟା ପଡ଼ିଥିଲା। ଇଟା ବେଶୀ ଟାଇମ୍ ନି ହେତି, 7:30, 8 ବଜାକର୍ କଥା ଏଇଟା। ବୋଲେ ଅର୍ପିତ୍କେ ସ୍କୁଲ୍ ପଠେଇ ଦେଇକିନା ମୁଇଁ ମୋର୍ କାମରେ ଲାଗିଗଲି। ଆର୍ ଇ କାମ୍ ମାନେ ଗାଇସ୍ ମୋର୍ ଲାଗି କିଛି ନୂଆ ନିସି, ଇଟା ମୋର୍ ଡେଲି ରୁଟିନ୍। ଦେଖୁନ୍, ଏ ବାସନ୍ ଷ୍ଟାଣ୍ଡ ମାନକେ ଏଟା ହ୍ୱାଇଟ୍ କଲର୍ର ପେପର୍ ସବୁ ପକେଇଛେଁ, ସବୁ ଦେଖାମି ବୋଇଲି ଯେ, ଫିର୍ ଭାବଲି ଆଜି ଭିଡ଼ିଓ ନି ବନେଇନ ଗା, କଣ୍ଟିନ୍ୟୁ ନି କରେଁ ବୋଇଲି। ତାପରେ ଫିର୍ ଭାବଲି ଯେ ଆଜି କଣ୍ଟେଣ୍ଟ ଗୁଟେ ତ ଅଛି, ମୁଇଁ ନୂଆଖାଇ ସଫା ସୁତର କରୁଛେଁ, ତ କାଁ ହେଲା ଯେ ଆପଣମାନକେ ନି ଦେଖାମି ବୋଇଲି। ଆଉ ଏଇଟା ଫିର୍ ସେ ହେନ୍ତା ବୋଇଲି କଲି ଏଇଟା। ତ ହେଟା ସବୁ ଇ ରେକ୍ ଯେତେ ନି ଅଛି ବାସନ୍ ଷ୍ଟାଣ୍ଡ, ହେଟା ସବୁ ପେପର୍ ଫେପର୍ ଦେଲି, ସଫା କଲି। ଆର୍ ଇ ଏକ୍ୱାଗାର୍ଡ଼ ଫେକ୍ୱାଗାର୍ଡ଼ ଇଟା ମୋର୍ ଡେଲି କାମ୍। ଏନ୍ତା କି ନନ୍ଭେଜ୍ ଯେତେବେଲେ ହେଇଥିବା ବେଲେ ବି ମୁଇଁ ଏଇ ସବୁ ଜିନିଷ୍ ରେଗୁଲାର୍ କରସି ହିଁ କରସି। ତ ଏଥିରେ ଅବଜେକ୍ସନ୍ଟା ନାଇନ। ତ ଇଟା ଖାଲି ଏତ୍କି ଫରକ୍ ଯେ ଇଟା ନୂଆଖାଇ ଲାଗି ବୋଲି ସଫା ସୁତର ନା ଖାଲି, ନାହେଲେ ଅଲ୍ ବୁଧବାର ଦିନ ହେ ଏକ୍ୱାଗାର୍ଡ଼ର ହେଟା ବି ସେ ଟ୍ୟାପ୍କେ ବି ଧୁଇସି। ବେଲେ କାଁ ହେଲା ଯେ ବେଲେ ପିଆଜ ଲେସୁନ୍ ହେଇଥିସି କିନି, ତ ମତେ ଭଲ୍ ନାଇଁ ଲାଗେ। ତ ହେଥିର ଲାଗି ସବୁବେଲେ ସବୁ କ୍ଲିନ୍ କରସି। ଆରୁ ଗଲା ବର୍ଷ ବି ନୂଆଖାଇ ଆମେ ଉପର୍ ଘରେ ମୋର୍ ଯା ଘରେ ଖାଇଥିଲୁ। ମୋର୍ ଶାଶୁ ଶ୍ୱଶୁର୍ ସବୁ ଆରେଞ୍ଜମେଣ୍ଟ କରାସନ୍ ଇନର୍ଟା ନୂଆଖାଇରଟା। ତାର୍ আগর ବର୍ଷ ବୋଇଲେ ଅଲଗା ଅଲଗା ଖାଇଥିଲୁ ବୋଲୁନ୍। ତ ଏଇଟା ଗଲା ବର୍ଷ ନାଇଁ, ତାର୍ ଆଗର ବର୍ଷ, ହଁ, ତାର୍ ଆଗର ବର୍ଷ ଅଲଗା ଅଲଗା ଖାଇଥିଲୁ। ଗଲା ବର୍ଷ ବୋଇଲେ ମୋର ଶାଶୁ ଶ୍ୱଶୁର ଏକା ଆମକେ ନୂଆ ଖୁଏଇଥିଲେ। ତ ହେନ୍ତା ଥିଲା ଆମର୍ ନୂଆଖାଇ, ହେନ୍ତା ରହେସି। ତ ଏଇଥର ମୁଇଁ କେନ୍ ଶାଢ଼ୀ ପିନ୍ଧମି, ଆପଣମାନକେ ତ କାଲି ପଚରେଇଛେଁ, ଆପଣମାନେ ରିପ୍ଲାଏ ତ ନି ଦେବାର୍ ତାଲି, ତ ଦେବେ। ଆଉ ଇଟା ଦେଖିପାରୁଥିବେ, ଇଟା ଯେତେ ଜିନିଷ୍ ପିଆଜ ଲେସୁନ୍ ହେଇଥିଲା, ଇଆଡ଼େ ସିଆଡ଼େ ପଡ଼ିଥିଲା ନି କେଁ, ସବୁ ଜିନିଷ୍ ଧୁଆ ଧୁଇ କଲି, ରଖିଦେଲି। ଆଉ ତାପରେ ଇଟା ଦେଖୁନ୍, ଇଟା ସବୁ ଜିନିଷ୍ ଇଟା ପୁଛା ପୁଛି ସବୁ ଇଟା ମାନେ ମୋର୍ ରେଗୁଲାର କାମ୍, କାନ୍ଥ ବାଡ଼ ବୁଡ଼ା ଯେ। ଖାଲି ଏତେ ଯେ ଆଜି ଟିକେ ଭଲସେ ସାଫ୍ କରିଛେଁ। ତ ଦେଖୁନ୍, ହେଟା ହେ ଉପର ହେଟା ସବୁ ସଫା କରି ଦେଇଛେଁ, ପେପର ପକେଇଛେଁ ହେଟା ସବୁ। ଦେଖୁନ୍, ହେଟା ବି ପେପର ପକେଇଛେଁ। ହେଟା ଦନା ଗୁଟେରେ ହଲ୍ଦି ଥିଲା ସାବିତ୍ରୀ ବ୍ରତରଟା ଯେ, ବୋଇଲେ ଭିଡ଼ିଓରେ ଦେଖାଲେ ଖରାପ ଲାଗଲା, ତ ହେଥିର ଲାଗି ହେଟା ସାଇଡ଼୍ କରିଦେଲି। ତାପରେ ଏଇଟା ମୋର୍ ସେ ଯୁଗାଡ଼ ଯେନ୍, ସେ ଯୁଗାଡ଼କେ ମୁଇଁ ରଖିଦେଲି। ହଁ, ତ ଗାଇସ୍, ବହୁତ ଜଲ୍ଦି ଛୁଆମାନଙ୍କର ଛୁଟି ହେଇଯାଉଛେ, ବୋଇଲେ ଆମର ଅର୍ପଲରଟା ଗଣେଶ ପୂଜା ଆଗର ଦିନୁ ଏକା ଛୁଟି ହେଇଯାଉଛେ, ତ ଅପୁ ବେବି ଆସ୍ବା। ଆଉ ଇହାଦେ ଆମର୍ ଚିକଲୁର ଫେଭରେଟ୍ ଖାନା ହେଇଯାଇଛେ ନନଭେଜ୍, ନନଭେଜ୍, ସରି, ଫେଭରେଟ୍ ଖାନା ହେଇଯାଇଛେ, ନନଭେଜ୍ ତ ନି କରବା, ବୋଇଲେ ଛତି, ନନଭେଜ୍କେ ଛାଡ଼ିକିନା ତାର୍ ମତଲବ ଛତି। ତ ବାକି ଛତି ଦେଖୁନ୍, ଛତି ଆମେ ପୂଜା ବ୍ରତରେ ଆମକେ ମନା କରସନ୍ ନା, ତ ଏ ତ କିଛି ପୂଜା ବ୍ରତ ନିନ, ମୁଇଁ ହେଲେ ନେଲେ ଗୁରୁବାର ଦିନ ମାନକେ ନି ଅଲଗା, ବୋଇଲେ ଛତି ଛୁତା କେବେ ନି ରାନ୍ଧେ, ଯେହେତୁ ଛତି ଛୁତା ଆମିଷରେ ଯାଏସି ବଲସନ୍ ନା। ବାକି ଆମର୍ ଚିକଲୁର ଫେଭରେଟ୍ ଖାନା ହଉଛେ ଛତି। ମୁଇଁ ଦେଶୀ ଛତୁ ଅନେଇ କରୁଛେଁ। ତାପରେ ସକାଲୁ ୱାନ୍ ଟାଇମ୍ କୁକ୍ କଲେ ନି ସେ ତିନ୍ ବେଲା ଖାଉଛେ, ବୋଇଲେ ଆଜି ସକାଲୁ ବୋଇଲେ ଏଛେନ୍ ଥରେ ଖାଏବା, ବୋଇଲେ ଲଞ୍ଚରେ ଥରେ ଖାଏବା, ତାର୍ ବାଦ୍ ଯଦି ସନ୍ଧ୍ୟାରେ ତାକେ ବ୍ରେଡ଼୍ ଫ୍ରେଡ଼୍ ସେକିକିନା ଦେଲେ ସେ ଖାଇଦେବା, ଫେର୍ ରାତିରେ ଖାଏବା। ଆର୍ ଯଦି ବି କାଲ୍କେ ଛତୁ ନି ମିଲୁଛେ ବୋଲେ ସେ ଖାଏବା, ଆର୍ ଯଦି ମିଲୁଛେ ବୋଲେ କିଛି କଥା ନାଇଁ, ନହେଲେ କାଲ୍କେ ଲଞ୍ଚରେ ବି ତାକେ ମୁଇଁ ଛତୁ ଦେଇପାରସି। ତ ଏନ୍ତା ଥିଲା ଆମର୍ ସଫା ସୁତର। ହେ ଫ୍ରେଣ୍ଡସ୍, ତ ସମସ୍ତଙ୍କୁ ରାଧେ ରାଧେ। କେନ୍ତା ଅଛନ୍ ସମସ୍ତେ? ଆମେ ବହୁତ ବଢ଼ିଆ ଅଛୁଁ। ତ ଆଜି ତ ଭିଡ଼ିଓ ଦେଖିଲେ, ତ ଭିଡ଼ିଓ କଣ୍ଟିନ୍ୟୁ ନି କରିପାରି ବେଲେ, ତାପରେ ଗାଧି ଗଲି, ଗାଧିକିନା ଆସଲି, ରନ୍ଧା ରନ୍ଧି କଲି, ତ ହେଥିର ଲାଗି ଏକା କଣ୍ଟିନ୍ୟୁ ନି କରିପାରି। ଏଛେନ୍ ଟାଇମ୍ ହେଲାନ, ଦେଖୁନ୍ ଟାଇମ୍ ଦେଖ୍ସି, 8:49। ଦିଶୁଛେ ନି ଦିଶବାର୍? ଏବଂ ଦେଖ, ଏବେ ଟାଇମ୍ ହଉଛେ 8:49। ଏବେ ଆମେ ସମସ୍ତେ ଡିନର୍ ସାରିଦେଲୁନୁ। ଡିନର୍ ବେଲେ ଏଇଟା ମୋର୍ ଶାଶୁ ଶ୍ୱଶୁର ଆମନେ ଖାଉଛନ୍। ତ ଆଉ ସକାଲର ସନ୍ତୁଳା ଥିଲା, କୁଲୁର୍ ଡାଲି ଥିଲା, ଆରୁ ମୁଗ ଡାଲି ଟିକେ ଭଲିଆ କଲି, ଆର୍ ଭାତ୍ କଲି, ଆଲୁ ପିଆଜ ଆଲୁ କିନା ମସ୍ତ ସେ ପୁରା ଭାଜିଲି, ସ୍ପେଶିଆଲ ଭଜା। ଆଉ ଦେଇଦେଲି ଭାତ ଖାଇବେ ବୋଲି ମୋର୍ ଶ୍ୱଶୁର। ଆଉ ପତିଦେବ ଲାଗି ପଖାଳ ଟିକେ ରଖିଦେଇଛେଁ। ସେ ଯାଇଛନ୍ ପାରାଦୀପ, ତ କିଛି ଟ୍ରାନ୍ସପୋର୍ଟ କାମରେ ଯାଇଛନ୍, ତ ହେଥିର ଲାଗି। ଆଉ ଆପଣମାନେ ନୂଆଖାଇରେ ସଫା ସୁତର କଲେନ କି ନି? ତ ଆମେ ତ ଇଥର ଦଶମୀ ଦିନ ନୂଆ ଖାଉଛୁ। ତ ଦଶମୀ ବୋଲେ ଦେଖୁନ୍, ମାଣିକେଶ୍ୱରୀରେ ଲାଗଲେ ଯିକିନା ଆମର ଇନେ ଏମ୍ ରାମପୁରରେ ବି ଖାଉଥିଲୁ, ତ ଖାଇସୁଁ ଦଶମୀରେ। ତ ଆମେ ଏଇଟା 5-6 ବର୍ଷ ହେଲା ପଞ୍ଚମୀ ଖାଇ ଦଉଥିଲୁ ଯେ ଇଥର ମୋର୍ ବଡ଼ମା ଶାଶୁ ଖରାପ ହେଇଛନ୍, 11 ଦିନ ହଉଛି। ତ ଦେଖୁନ୍, ଏଇଟା ମୁଇଁ ପହିଲା ସାଫ୍ କରିଦେଇଛେଁ, ଦେଖୁନ୍। ଆଉ ଏଇଟା ଏତେ ଖାଲି ବାକି ଅଛେ, ଏଇଟା କର୍ମି ଆଉ ଶୁଇମି, ଏଇଟା ସବୁ ସାଫ୍ କରିଦେଇଛେଁ। ତ ଯେହେତୁ ମୋର୍ ବଡ଼ମା ଶାଶୁର 11 ଦିନ ହଉଛି ନୂଆଖାଇ ଦିନ, ତ ଆମେ ହେଥିର ଲାଗି ଏଇଥର ଇ ପଞ୍ଚମୀରେ ନୂଆ ନି ଖାଇବା, ଦଶମୀ ଖାଇମୁ। ଆରୁ ତ କେନ୍ତା କାଣା ନୂଆଖାଇର ତିଆରି ମତେ କହେବେ। ଆଉ ମତେ କେନ୍ ଶାଢ଼ୀ ପିନ୍ଧମି ଯେ ମତେ କମେଣ୍ଟ କରବେ। ହଜବେଣ୍ଡ ଯେନ୍ ଏବେ ତ ବହୁତ ଦିନ ଅଛେ ତାହେଲେ କମେଣ୍ଟ କରବେ ବୋଇଲେ ମୁଇଁ ସେଟା ମାନି ପାରମି। ତ ହଜବେଣ୍ଡ ଯେନ୍ ଆନି ଦେଇଛନ୍ ହାଇଦ୍ରାବାଦରୁ ହ୍ୱାଇଟ୍ କଲର୍, ହେଟା ସେ ପିନ୍ଧମି କି କିଶୋର ଭାଇ ଯେନ୍ ଦେଇଛନ୍ ରାକ୍ଷୀରେ ସମ୍ବଲପୁରୀ ହେଟା ପିନ୍ଧମି? ଆପଣମାନେ କମେଣ୍ଟ କରବେ ଯେନ୍ଟା ବେଲେ ହେଟା ପିନ୍ଧମି। ଆଉ ମୁଇଁ ରେଡ଼ି ନି ହେବାର୍ ଗାଇସ୍, ମଖାମୁଖି ନି କରବାର୍ ବୋଇଲେ ମୋର୍ ପିରିୟଡ଼୍ସ ଚାଲିଛେ। ତ ହେଥିର ଲାଗି ଏକା ମଖାମୁଖି ନି କରବାର୍, କାଲି ଷ୍ଟାର୍ଟ ହେଇଛେ। ଭଲ୍ ବି ହେଲା, ନୂଆଖାଇ ଦିନ ମୁଇଁ ହେଲେ ନି ହେଲେ ପୂଜା ନି କରିପାରିଥିତି। ଆର୍ ପୂଜା ନି କଲେ ଭଲ୍ ନି ଲାଗେ ନା। ହେଲେ ନି ହେଲେ ତ ସେଦିନ ଫେସବୁକ୍ରେ ଆପଣମାନେ ଦେଖିଛନ୍ ମୋର୍ ଗୋଲୁକେ ମୁଇଁ ନି ଧରବାର୍, ମୋର୍ ଅବସ୍ଥା କାଣା ହେଇଥିଲା ଯେ। ତ ଏଇଟା ଟିକେ ଗୋଲୁକେ ଭୁଲି ଯାଇଛେଁ ବୋଲେ ମହାପ୍ରଭୁର କବାଟ ବି ନି ଛୁଏଁ, ରାକ୍ଷୀ ଲାଗିଛେ ମହାପ୍ରଭୁର କବାଟ ନେ। ତ ନି ଛୁଏଁ ବୋଲେ। ଆଉ ଗୋଟେ କଥା, ମୁଇଁ ଗୋଲୁକେ କେନେ ରଖ୍ମି, କାଣା କି ମହାପ୍ରଭୁ ଘରେ ଏକା ଥିବା ଯେ ଆପଣ ଟିକେ କହେବେ। ଆର୍ ମୁଇଁ ଭାବିଛେଁ ବୋଲୁନ୍ ତ, ଭାବିଛେଁ ବୋଲେ ଗୋଲୁ ବୋଲେ ଆଇଁଷ୍ ନି ଖାଏଁ ବୋଲି ଭାବିଛେଁ। ଦେଖମା କେତେ ଦିନ ସକ୍ସେସ୍ ହେବା ଯେ। ତ ମୁଇଁ ବୋଲେ କିଛି ହେନ୍ତା ଦୀକ୍ଷା ଧାରଣ ନି କରେଁ କି ତୁଲସୀ ମାଲା ବି ଏବେ ତକ୍ ନି ପିନ୍ଧେ ତାଲି। ଭାବିଥିଲି ପିନ୍ଧମି ବୋଲିକିନା ଯେ, ଭେଲ୍ କେତେବେଲେ ଖାଇ ଖୁଆ ହେଇଯିବା ବୋଲୁନ୍ ତ, ତ ହେଥିର ଲାଗି ନି ପିନ୍ଧିଥାଏଁ ତାଲି। ଦେଖମା, 6 ମାସ୍ ମାନି ଦେଖମି, 3 ମାସ୍ ଫାଷ୍ଟ ମାନମି, କାର୍ତ୍ତିକ ମାସ୍ ତକ୍ ମାନି ଦେଖ୍ମି। ଯଦି କାର୍ତ୍ତିକ ମାସ୍ ତକ୍ ସକ୍ସେସ୍ ହଉଛେଁ ବୋଲେ, ତାପରେ ଆଗ୍କେ ବଢ଼ାମି ହେଲା। ତାପରେ ଆଗ୍କେ ମାନମି। ଆରୁ ଯଦି ବର୍ଷେ ସକ୍ସେସ୍ ହେଇଗଲି, ବର୍ଷେ ବହୁତ ଟାଇମ୍ ଅଛେ ତାହେଲେ, ସେ ଭିତରେ ବହୁତ ସୁଖ ଦୁଃଖ, ଖରା ଦିନ ଆସ୍ବା, ଖରା ଛୁଟିରେ ଛୁଆମାନେ 2 ମାସ୍ ଯାକ ଘରେ ରହିବେ, କାଣା ଖାଇମି, କାଣା ଖାଇମି ବୋଲବେ, ନନଭେଜ୍ ଖାଇମୁ ବୋଲବେ। ଦେଖମା, ଖରା ଦିନ ଆସୁ, ଖରା ଦିନକେ 6 ମାସ୍ ହେଇଥିବା ନ। ଆଉ ଯଦି ଛୁଆମାନଙ୍କର ମନ୍ ଯଦି ଭୁର୍ତେଇ ଦେଇ ପାରୁଛେଁ ବେଲେ, ନି ଖାଏ। ଆଉ ଘରେ ରହିମି ବେଲେ ଘରେ କର୍ମି, କିଚେନ୍ରେ କର୍ମି, ଘରେ ରାନ୍ଧ୍ମି ବେଲେ ତାର୍ ମତଲବ୍ ତ ଖାଇବାର୍ ସାଙ୍ଗେ ବରାବର୍ ହେଲା ନା। ତ ହେଥିର୍ ଲାଗି ଏକା ଏଇଟା ଭାବୁଛେଁ ଯେ, ଏଇଟା ମୁଇଁ ନି ଖାଇଲେ ମତେ ଘରେ କରବାକେ ଭଲ୍ ନାଇଁ ଲାଗେ। ଆର୍ ଗୁଟେ କଥା, ଘରେ ତ ମହାପ୍ରଭୁ ବସୁଛନ୍, ଗୋଲୁ ବସୁଛେ। ଏକ୍ଚୁଆଲି ଆମେ ଆମର୍ କିଚେନ୍ରେ ନି ବି ରାନ୍ଧବାର୍ କଥା। ସମସ୍ତେ, ସବୁ ଓଡ଼ିଆ ଘର୍, ସବୁ ହିନ୍ଦୁ ଧର୍ମ ସମସ୍ତଙ୍କର କଥା କହୁଛେଁ, କିଚେନ୍ରେ ଆମେ ନନଭେଜ୍ଟା ନି ରାନ୍ଧବାର୍ କଥା। କାଁ ହେଲା ଯେ ବେଲେ ଘର ଯାକ ସବୁଆଡ଼େ ବାସ୍ନା ହଉଛେ ନା। ହେଥିର୍ ଲାଗି ଆଗ କାଲେ ଯେନ୍ ଥିଲା, ବାହାର ଆଡ଼େ ଗୁଟେ ଆମିଷ ଘର୍ ବୋଲି ଗୁଟେ ଘରଟେ ହଉଥିଲା, ଯେନେ କି ଖାଲି ଆଇଁଷ ରନ୍ଧା ହଉଥିଲା, ଚୁଇଲ୍ ରନ୍ଧା ହଉଥିଲା। ଆର୍ ଡେକ୍ଚି ପିତଲ୍ ତ ଏବେ ବି ଅଲଗା କରୁଛେଁ, ସେ ଟାଇମ୍ରେ ବି ଅଲଗା ଥିଲା। ତ ମୁଇଁ ଭାବୁଛେଁ ଯେ ଏଇଟା ଗୋଲୁକେ ଇନେ କର୍ମା କେଁ ବୋଲୁଛେଁ, ଗୋଲୁର ତାର୍ ଆରେଞ୍ଜଟା ଇନେ କରିଦେଲେ କେନ୍ତା ହେତା। ତ ଇନେ ଯଦି ଗୋଲୁର ଆରେଞ୍ଜଟା କରିଦେମି ବୋଲେ ସୋଫା ତ ଇନକେ ପଲେଇ ଆସ୍ବା, ଇନେ ଏକା ସୋଫା ରହେବା। ଦେଖୁନ୍, ଇ ଜାଗାରେ ସୋଫା ରହେବା ଏଇଟା। ତ ମୁଇଁ ଭିତରକେ ଯାଇକିନା ଇନେ ଗୋଲୁର ସେବା କରିପାରମି ମୁଇଁ। ଆଉ ମୁଇଁ ଯେତେବେଲେ ଗାଁ ପଲାମି, ଗୋଲୁକେ ଧରିକିନା ପଲାମି। ହେଲା, ହେନ୍ତା କଲେ ହେବା ନାଇଁ କୁହନ୍? ଗାଁ ପଲାମି କି ଧରୁନ୍ ପେଟ୍ରୋଲ ପମ୍ପ ଧରି ଗଲି, ପେଟ୍ରୋଲ ପମ୍ପ ଯଦି ଯାଉଛେଁ ବେଲେ ବି ଗୋଲୁକେ ଧରିକିନା ପଲାମି, ଯଦି କରୁଛେଁ ବେଲେ। ଆଉ ଯଦି ନାଇଁ କରୁଛେଁ ବେଲେ ତ କିଛି କଥା ନାଇଁ, ଦେଖିକିନା, ସୁବିଧା ଦେଖିକିନା। ଆଉ ଯଦି ଗୋଲୁ ମହାପ୍ରଭୁ ଘରେ ଥିବା ବେଲେ ବି ଥିବା, ହେନ୍ତା କିଛି ନି ବେଲେ ମହାପ୍ରଭୁ ଘରେ ଥିବା। ଆଉ ଗୋଟେ କଥା, ମୁଇଁ ବେଶୀ ଇଣ୍ଟରେଷ୍ଟ ହଉଛେଁ କୃଷ୍ଣ ସେବାନେ ବେଲେ, ଦେଖୁନ୍, ଗୁରୁବାର ମୁଇଁ ବାବାଙ୍କର ଲାଗି ମାନସି, ମୋର୍ ବାବାକେ ଦେଖୁନ୍। ହେଲା, ଗୁରୁବାର ବାବାଙ୍କର ଲାଗି ମାନୁଛେଁ। ତ ଆର୍ ଗୁରୁବାର ଯେହେତୁ ନାରାୟଣ ସେବା ବି କରସନ୍, ତ ବୃହସ୍ପତିବାର ଯେନ୍ଟା କି ଗୁରୁବାର, ତ ନାରାୟଣ ସେବା ବି କରସନ୍। ତ ଗୁରୁବାର ଦିନେ ମୋର୍ କୃଷ୍ଣଙ୍କର ସେବା ବି କଲେ କ୍ଷତି କାଣା କହୁନ୍? ତ ସେଇ ଅରୁଆ ତ ଖାଉଛେ ନା ସବୁ ଗୁରୁବାର। ଆର୍ ଇଟା ସମସ୍ତେ ସବୁଆଡ଼େ ଇଟା ରହିସି, ଇ କଥାଟା ସବୁଆଡ଼େ ରହିସି ଯେ ପ୍ରାୟ ଜାଗାରେ ଗୁରୁବାର ଦିନ ନି କେଁ ଓଡ଼ିଆ ଘରେ ମା ଲକ୍ଷ୍ମୀଙ୍କର ଲାଗି ନି ଖାନ୍, ଆମେ ସାଇ ଭକ୍ତମାନେ ସାଇ ବାବାଙ୍କର ଲାଗି ନି ଖାନ୍। ବାହାରକେ ଯଦି ଯିବ, ୟୁପି, ଏମପି, ବିହାର ଯିବ ବେଲେ ବୃହସ୍ପତିବାର ନାରାୟଣ ସେବା ଲାଗି ନି ଖାନ୍। ଆର୍ ଯେତେ ଜଣ କୃଷ୍ଣଙ୍କୁ ବିଶ୍ୱାସ ରଖସନ୍, ହରେ କୃଷ୍ଣ ଦୀକ୍ଷା ପ୍ରାୟ, ମୋର୍ ହିସାବେ କୃଷ୍ଣ ଦୀକ୍ଷା ପ୍ରାୟ, ସେମାନେ ହରେ କୃଷ୍ଣ ଦୀକ୍ଷା ତ ପିଆଜ ରସୁଣ ବି ନି ଖାଉନ୍, ବସ୍ ଯେନ୍ମାନେ ଇଟା ଇସ୍କନ୍ ଯେନ୍ମାନେ ନେଇଛନ୍, ଆଉ ବାକି ମାନେ ଯେନ୍ମାନେ କି ସେମାନେ ଗୁରୁବାର ଦିନ, ବୃହସ୍ପତିବାର ଯେନ୍ଟା ଗୁରୁବାର ଦିନ ମାନସନ୍, ନାରାୟଣଙ୍କର ଲାଗି ସେବା କରସନ୍। ତ ମୁଇଁ ଭାବିଛେଁ, ତ ଇନେ ଯଦି ରଖଲେ କେନ୍ତା ହେବା ମୁଇଁ ବୁଝି ନି ପାରୁଛେଁ। ଇନେ ଏନ୍ତା ଆସେ, ଏନ୍ତା ହେବା। ଇନେ ଦେଖମା, ଇନ ଲାଗି ଇନେ ଆରେଞ୍ଜ କରାମା। ଇନେ ମୋର୍ ଲଡୁ ଗୋପାଳକୁ, ଯେହେତୁ ଇଟା ଆମର୍ ପୂର୍ବ ଦିଗ ଇଟା ନା, ଆମର୍ ପୂର୍ବ ହଉଛନ୍ ଇଟା। ତ ଇଟା ପୂର୍ବ, ଏନ୍ତା ପୂର୍ବ ନାଇଁ ସେ, ଡାଇରେକ୍ଟ ଏନ୍ତା ପୂର୍ବ ନାଇଁ ସେ, ଟିକେ ଏନ୍ତା କୋଣକେ ପୂର୍ବ। ତାହେଲେ ଇ କୋଣ ଇଟା ଆମର୍ ପୂର୍ବ ବିଷ୍ଣୁ। ଆର୍ ଯଦି ଇ ଘରକେ ଦେଖମା ବେଲେ ଇଟା ପୂର୍ବ ହେବା, ହେଲା। ଇଟା ହଉଛେ ପୂର୍ବ ହେବାର କଥା, ଏନ୍ତା ପୂର୍ବ ହେବା। ମୁଇଁ ବୁଝି ନି ପାରବା ଇନର୍ ଡାଇରେକ୍ସନ୍ କେନ୍ତା ଯେ। ଇ କୋଣ ଇଟା ପୂର୍ବ ହେବା, ଇ କୋଣ ଦେଖୁନ୍, ଇ କୋଣ ପୂର୍ବ ହେବା, ହେଲା। ତ ଛାଡ଼, ତ ଗାଇସ୍, 5 ମିନିଟ୍, 6 ମିନିଟ୍ ହେଇଗଲାନ। ତ ଭିଡ଼ିଓଟା ଆଜି ଦେବାର ଥିଲା, ଦେଇ ନି ପାରିଲି, ଲେଟ୍ ହେଇଗଲା। ତ ହେଥିର୍ଲାଗି ଭାବିଲି ରାତି କମ୍ପ୍ଲିଟ୍ କରିଦେସି ଭିଡ଼ିଓ, ତାପରେ ଆପଣମାନକେ ଦେସି। ତ ଭିଡ଼ିଓ ମାନେ ଭଲ୍ ଲାଗୁଛେ, ଭଲ୍ ନାଇଁ ଲାଗୁଛେ, ଆଜିର୍ ଭିଡ଼ିଓ ତ ଭଲ୍ ନାଇଁ ଲାଗିଥିବା, ମୁଇଁ ମାନୁଛେଁ। ତ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, କମେଣ୍ଟ ଆର୍ ସେୟାର କରବେ। ପ୍ଲିଜ୍ ଗାଇସ୍, ସେୟାର କରୁନ୍ ଟିକେ, ସେୟାର ନି କରବାର୍ ନ ଯେ ଭିଡ଼ିଓ ମୋର୍ ଆର୍ ଭ୍ୟୁଜ୍ ଭଲ୍ ନାଇଁ ଯିବାର୍ ନ। ଭ୍ୟୁଜ୍ ଡାଉନ୍ ହେଇଯାଉଛେ, ଆର୍ ଭ୍ୟୁଜ୍ ଡାଉନ୍ ହେଇଯାଉଛେ ଏତେ ପରିଶ୍ରମ କରି। ଡଲାରର କଥା କହିଲେ ଡଲାର ନର୍ମାଲ୍ ଆଏସି ସବୁ, ଗୁଟେ ଭିଡ଼ିଓରେ ଯେନ୍ତା ସବୁ ଭିଡ଼ିଓରେ। ଆଜିକାଲି ୟୁଟ୍ୟୁବ୍ ଆର୍ ଡଲାର ହେନ୍ତା ପୁରା ପୁଞ୍ଜା ବାଟେ ନି ଦେବାର୍ ନ, ହେଲା। ବାକି ଏତେ ଯେ ହଁ, ପବ୍ଲିସିଟି ବଢ଼୍ସି, ଲୋକ୍ ଚିହ୍ନୁଛନ୍, ଜାନୁଛନ୍ ଆପଣଙ୍କର୍ ଲାଗି ବୋଲିକିନା, ରାନୁ ଆସ୍ଲା ରେ କି ରାନୁ କି ଜିନ୍ଦେଗି ଆଏଲା ରେ ବୋଲିକିନା। ତ ହେଥିର୍ଲାଗି ଟିକେ ସେୟାର କରିଦିଅ ପ୍ଲିଜ୍। ତ ନେକ୍ସଟ ଭ୍ଲଗ୍ ଆଏଲା ତ ଓମ୍ ସାଇ ରାମ, ଜୟ ଜଗନ୍ନାଥ, ହରି ବୋଲ। ନାଇଁ, ନାଇଁ, ରାଧେ ରାଧେ।